ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର 22 ନମ୍ବର କିସ୍ତି ସାହସ ଟଙ୍କା ହିତାଧିକାରୀମାନକୁ ବାଣ୍ଟବେ। ଆସାମର ଗୁଆହାଟୀଠାନେ ଗୁଟେ ଖାସ୍ କାର୍ଯ୍ୟକ୍ରମ ଜରିଏ ପ୍ରଧାନମନ୍ତ୍ରୀ ଦେଶର 9 କୋଟି 32 ଲାଖ ଚାଷୀଙ୍କୁ ଡିବିଟି ଜରିଏ ମୋଟ 18,640 କୋଟି ଟଙ୍କାର ସାହାଯ୍ୟ ବାଣ୍ଟବେ। ଯୋଜନାଥି ଏବ୍ ତକ୍ 4,09,000 କୋଟିନୁ ଅଧିକା ଟଙ୍କା ଚାଷୀମାନକୁ ବଣ୍ଟା ଯାଇଛେ। ଇ ଅବସରେ ରାଜ୍ୟ କୃଷି ଆଉ କୃଷକ ସଶକ୍ତିକରଣ ବିଭାଗ ତରଫୁ ଭୁବନେଶ୍ୱର ଓୟୁଏଟି ପରିସରନ ରାଜ୍ୟସ୍ତରୀୟ ପିଏମ୍ କିଷାନ ଉତ୍ସବ ଦିବସର ଆୟୋଜନ କରାଯାଇଛେ। କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ ଆଉ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଯୋଗ ଦେବେ। ପିଏମ୍ କିଷାନ ସମ୍ମାନ ନିଧି ଯୋଜନାର କିସ୍ତିଥି ଓଡ଼ିଶାର 34 ଲାଖନୁ ଅଧିକା ଚାଷୀ 684 କୋଟି ଟଙ୍କାର ସାହାଯ୍ୟ ପାଇବେ। ମିଶନ ଶକ୍ତି ବିଭାଗ ତରଫୁ ପୁରୀ ଜିଲ୍ଲାର କୋଣାର୍କନ ଚାଲିଥିବାର 6 ଦିନିଆ ସୁଭଦ୍ରା ଶକ୍ତି ନେତୃତ୍ୱ ସମ୍ମିଳନୀ ଗଲାକାଲି ଉଦଯାପିତ ହେଇଯାଇଛେ। ଉଦଯାପନୀ ସମାରୋହଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ବିକଶିତ ଓଡ଼ିଶା ଗଠନ ଦିଗେ ମହିଳାମାନଙ୍କର ଭୂମିକାକେ ପ୍ରଶଂସା କରିଛନ୍। ସମ୍ମିଳନୀଥି 338ଟା ବ୍ଲକ ସ୍ତରୀୟ ମହାସଂଘର 676 ଜଣ ସଦସ୍ୟ ଯୋଗ ଦେଇଥିଲେ। ଇ ଅବସରେ ମହିଳାମାନକୁ ନେତୃତ୍ୱ, ଭାବନାତ୍ମକ ବୁଦ୍ଧିମତ୍ତା, ଦକ୍ଷତା ବିକାଶ ଆର୍ ଷ୍ଟାର୍ଟଅପ୍ ସୁଯୋଗ ବାବଦେ ତାଲିମ ଦିଆଯାଇଛି। ଇ ବଛର ରାଜ୍ୟ ବଜେଟ୍‌ଥି ଆଦିବାସୀ, ଅନୁସୂଚିତ ଜାତି, ଜନଜାତି, ସଂଖ୍ୟାଲଘୁ ଆଉ ପଛୁଆ ବର୍ଗର ଶିକ୍ଷା, ଜୀବିକା ଆର୍ ସାମାଜିକ ଉନ୍ନତିକେ ନଜରଥି ରଖିକରି ବିଭାଗ ଲାଗି ଅର୍ଥ ଅନୁମୋଦନ କରାଯାଇଛି ବୋଲି ବିଭାଗ ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। ଭୁବନେଶ୍ୱରନ ଗଲାକାଲି ସାମ୍ବାଦିକମାନକୁ ସୂଚନା ଦେଇକରି ମନ୍ତ୍ରୀ ଶ୍ରୀ ଗଣ୍ଡ କହିଛନ୍, ଇ ବଛର ଅନୁସୂଚିତ ଜାତି ଆର୍ ଜନଜାତି ବିଭାଗ ଲାଗି ମୋଟ 6649 କୋଟି 33 ଲାଖ 12 ହଜାର ଟଙ୍କାର ବ୍ୟୟ ବରାଦ କରାଯାଇଛି। ଗଲା ବଛର ଠାନୁ ଇଟା 3 ପ୍ରତିଶତ ବଢ଼ାଯାଇଛି। ବଜେଟ୍‌ଥି 23 ଲାଖ ଛାତ୍ରଛାତ୍ରୀଙ୍କର ବୃତ୍ତି ଲାଗି 2094 କୋଟି ଟଙ୍କା, ଡ୍ରପ୍ ଆଉଟ୍ କମ୍ କରବାର୍‌କେ ଶହୀଦ ମାଧୋ ସିଂ ହାତ ଖର୍ଚ୍ଚ ଯୋଜନା ଲାଗି 154 କୋଟି, ଧରତୀ ଆବା ଜନଜାତି ଗ୍ରାମ ଉନ୍ନତି ଅଭିଯାନ ଲାଗି 325 କୋଟି ଟଙ୍କା ବ୍ୟୟ ବରାଦ କରାଯାଇଛି ବୋଲି ମନ୍ତ୍ରୀ ଶ୍ରୀ ଗଣ୍ଡ କହିଛନ୍। ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଗଲାକାଲି ରାଜ୍ୟର ସାମ୍ବାଦିକମାନଙ୍କର ସାଙ୍ଗେ ସେମାନଙ୍କର ଭିନ୍ ଭିନ୍ ସମସ୍ୟା ଆର୍ ଦାବି ବାବଦେ ଆଲୋଚନା କରିଛନ୍। ଇ ଅବସରେ ସାମ୍ବାଦିକମାନେ ସେମାନଙ୍କର ସାମୂହିକ ସମସ୍ୟା ଆର୍ କଲ୍ୟାଣ ବାବଦେ ବହୁତଟି ପ୍ରସ୍ତାବ ଆର୍ ଦାବି ମୁଖ୍ୟ ଶାସନ ସଚିବଙ୍କର ଆଗାଡ଼େ ଉପସ୍ଥାପନ କରିଛନ୍। ଗ୍ରାମୀଣ ଭିତ୍ତିଭୂମି ପାଣ୍ଠି, ଆର୍ଆଇଡିଏଫ୍‌ର ଉଚ୍ଚସ୍ତରୀୟ କମିଟି ବୈଠକ ଗଲାକାଲି ଭୁବନେଶ୍ୱର ଲୋକସେବା ଭବନ ହେଇଯାଇଛି। ଉନ୍ନୟନ କମିଶନର ଦେଓରଞ୍ଜନ ସିଂଙ୍କର ଅଧ୍ୟକ୍ଷତାଥି ହେଇଥିବାର ବୈଠକଥି ଆର୍ଆଇଡିଏଫ୍ ଅଧୀନଥି କାର୍ଯ୍ୟକାରୀ ହେଉଥିବାର ଭିନ୍ ଭିନ୍ ପ୍ରକଳ୍ପ ଅଗ୍ରଗତି ବାବଦେ ସମୀକ୍ଷା କରାଯାଇଛି। ପ୍ରକଳ୍ପମାନକୁ ଧାରି ସମୟା ଭିତରେ ଶେଷ କରବାର୍‌କେ ବୈଠକଥି ଉନ୍ନୟନ କମିଶନର ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ଇତାର ସହିତେ ଆର୍ଆଇଡିଏଫ୍ ଅଧୀନଥି ଓଡ଼ିଶାକେ ଆହୁରି ଅଧିକା ପ୍ରକଳ୍ପ ମଞ୍ଜୁର କରବାର୍ ଲାଗି ନାବାର୍ଡକେ ଶ୍ରୀ ସିଂ ପରାମର୍ଶ ଦେଇଛନ୍। ଏଛିନି ସ୍ଥିତିଥି ସମ୍ବଲପୁର ଜିଲ୍ଲାନ ଗ୍ୟାସ୍ କଳାବଜାର ଉପରେ ଜିଲ୍ଲା ପ୍ରଶାସନ କଡ଼ା ନଜର ରଖିଛେ ବୋଲି ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦର କହିଛନ୍। ଗ୍ୟାସ୍ ବିତରକମାନେ କଳାବଜାର କରୁଥିବାର ଅଭିଯୋଗ ଆସିଲେ ସେମାନଙ୍କର ବିରୋଧଥି କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା। ବିତରକମାନଙ୍କର ଲାଇସେନ୍ସ ଭିଲ୍ ରଦ୍ଦ କରାଯାଇପାରେ ବୋଲି ଜିଲ୍ଲାପାଳ କହିଛନ୍। କଳାହାଣ୍ଡି ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ତାଙ୍କର କାର୍ଯ୍ୟାଳୟନ ଜିଲ୍ଲାର ସବୁ ଏଲ୍‌ପିଜି, ପେଟ୍ରୋଲ, ଡିଜେଲ ବିତରକମାନଙ୍କର ଗୁଟେ ଜରୁରୀ ବୈଠକ ହେଇଯାଇଛେ। ବୈଠକଥି ଜିଲ୍ଲାପାଳ ପାୱାର ସଚିନ ପ୍ରକାଶ ଜିଲ୍ଲାନ ଗ୍ୟାସ୍ ଆର୍ ଇନ୍ଧନର ସ୍ଥିତି, ବିକ୍ରି ବଟା ଆର୍ ଦରଦାମ ବାବଦେ ଆଲୋଚନା କରିଛନ୍। ବର୍ତ୍ତମାନ ସ୍ଥିତିଥି କଳାବଜାରୀନୁ ଦୂରେ ରହେବାର୍ ଲାଗି ଜିଲ୍ଲାପାଳ ବିତରକମାନକୁ ପରାମର୍ଶ ଦେଇଛନ୍। ଭିଏତନାମର ହନାଇଠାନେ ଚାଲିଥିବାର ଅନ୍ତର୍ଜାତୀୟ ଚିତ୍ରକଳା ଶିବିର ଆର୍ ପ୍ରଦର୍ଶନୀଥି ସମ୍ବଲପୁର ସହରର ଦୁଇ ଜଣ ଚିତ୍ରଶିଳ୍ପୀ ଭାଗ ନେଇଛନ୍। ଦୁହି ଚିତ୍ରଶିଳ୍ପୀ ପ୍ରେମଚାନ୍ଦ ରାଉତ ଆରୁ ଅନିଲ କେରକେଟା ଓଡ଼ିଶାର କଳା, ସଂସ୍କୃତି ଆର୍ ପର୍ଯ୍ୟଟନ କ୍ଷେତ୍ରଥି ଥିବାର ସମ୍ଭାବନାକେ ନିଜର କଳାକୃତିଥି ପ୍ରଦର୍ଶନ କରିକରି ପ୍ରଶଂସିତ ହେଇଛନ୍। ଶିବିରଥି ଭାରତର ନଅ ଜଣଙ୍କର ସହିତେ 12ଟା ଦେଶର ଚିତ୍ରଶିଳ୍ପୀ ଭାଗ ନେଇଛନ୍। ନୂଆପଡ଼ା ଜିଲ୍ଲାନ ତିଖାଲି ଡ୍ୟାମ୍ ଲୋକ ମହୋତ୍ସବ ଆଏଜଠାନୁ ମୂଲ ହେବା। ଇ ବଛର ବିବିଧତା ଭିତରେ ଏକତା ବାର୍ତ୍ତା ନେଇକରି ମହୋତ୍ସବ ପାଳନ କରାଯାଉଛେ। 3 ଦିନ ତକ୍ ହେବାର୍‌କେ ଥିବାର ମହୋତ୍ସବଥି ପ୍ରତିଭା ପୂଜନ ସହିତେ ସାଂସ୍କୃତିକ କାର୍ଯ୍ୟକ୍ରମ ହେବା। ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼, ଦେବଗଡ଼ ସହିତେ ଆଠଟା ଜିଲ୍ଲାର ଗୁଟେ କି ଦୁଇଟା ଜାଗାନ ଆଏଜ୍ ଧୁକାଗଡ୍ଡି ସହିତେ ହାଲକାନୁ ମଧ୍ୟମ ଧରଣର ବର୍ଷା ହେଇପାରେ। ରାଜ୍ୟର ବାକି ଇଲାକାନ ପାଗ ସୁଖା ରହେବା। ଆଏଜ୍ ଦିନର ତାପମାତ୍ରା ଆହୁରି 2ନୁ 3 ଡିଗ୍ରୀ ତକ୍ ବଢ଼ିପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ତରଫୁ ଅନୁମାନ କରାଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।